ବହୁତ ଦିନ କର୍ମି କର୍ମି ବୋଲି ଭାବୁଥିଲି ଯେ, ବାକି ଟାଇମ୍ର ଅଭାବ ଲାଗି ମୁଁ କରି ନି ପାରୁଥାଇ। ଆଉ ପୁତୁର ଲାଗି ଘରେ ବନାଲା ଖାନା ଟିକେ ବନାମି ଭାବୁଥିଲି। ତ ଆଜି ଯେନ୍ତା ବି ହଉ ଟାଇମ୍ ଏକା କାଢ଼ମି ବୋଇଲି ତ ବନାଲି। ପୁତୁଲ ଯେତେବେଲେ ଶୁଇ ପଡ଼ଲା, ଘରେ ଯେତ୍କି ବି ଦାଲ୍ ଦୁଲି ଥିଲା ସବୁ ମିଶାଲି। ଆଉ ଚାଉଳର ପରିମାଣ ଟିକେ ଅଧିକା ଦେଇଥିଲେ ବି ହେଇଥିତା ଯେ, ବାକି ମୋର୍ ପରେ ଏଥିରେ ଚୁଡ଼ା ବି ମିଶାବାର ଅଛେ, ତ ଚାଉଳ ଜାନିକରି ଟିକେ କମ୍ କରାହେଇଛେ। ଚାଉଳ, ମୁଗ୍ ଡାଲ୍, ଭାଜଲା ମୁଗ୍, କିଣୁଆ ମୁଗ୍, ମୁସୁରୀ ଦାଲ୍, ରାହାଡ଼ ଦାଲ୍, ବାଦାମ ଆଉ କାଣା ତିଆସି, ଯେତ୍କି ସବୁ ଥିଲା ସବୁ ମିଶେଇକରି ପାଛ୍ରିଥିଲି। ଏଇଟା ସଫା କରି ଗୁଟେଇଥିଲି, ପାଛ୍ରି ପୁଛ୍ରା କରି ବୁତରାଲି। କିଛି ନି ହେଲେ ବି 3-4 ଘଣ୍ଟା ବୁତରେଇଥିମି। 3-4 ଘଣ୍ଟା ବୁତରେଇ ସାରିଲା ପରେ କେତେ ବଢ଼ିଆ ବୁତରିଛେ ଦେଖ। ବୁତରିଛେ କି ନି ବୋଲି ଡାଉଟ୍ରେ ଥିଲି ଯେ, ବାକି ଦେଖିଲି ବେଲେ ସବୁ ବଢ଼ିଆ ବୁତରି ଯାଇଛେ ବେଲା ତକ୍। ସକାଲୁ ବୁତରେଇଥିଲି ଏଇଟା 11 ବଜେ ଆଡ଼େ, ଆଉ ମୁଁ ବନେଇଛେ ଏଇଟା 3 ବଜେ ଆଡ଼େ। ତ ବଢ଼ିଆ ବୁତରି ଯାଇଥିଲା ନା। ବୁତରି ସାରିଲା ପରେ ଏଇଟା କାଁ କଲି କି କୁଲା ଗୁଟରେ ଆନିକରି ଏଟାକେ ଛାନିକରି ରଖିଦେଲି। ଅଲଗା କାନ୍ତି ଛାଣିଲେ ବି ହେବା ଯେ, ବାକି କୁଲାରେ ପଛେ ଫେର୍ ତାକେ ପେସରେଇକରି ଶୁଖାବାର୍ ହେସି, ତ ମୋତେ କୁଲାରେ ଏକା ସୁବିଧା ଲାଗ୍ଲା। ଅଲଗା କାନ୍ତି ନହେଲେ ଛାନି ଛୁନା କରି ରଖିଥିଲେ ବି ହେଇଥିତା। ତ କୁଲାରେ ସବୁକେ ଟିକେ ଛାନି ଛୁନା ଦେଲି। ଆଗ ମୋର୍ ମା ଯେତେବେଲେ କୁଲାର ବ୍ୟବହାର ମୋତେ ବତଉଥିଲେ, ମୁଁ ବୋଲୁଥିଲି କି କୁଲାରେ ମୋର୍ କାଁ କାମ ଯେ ମୋତେ ଶିଖଉଛୁ, ଏନ୍ତା ବେକାର କାମ ବୋଲୁଥିଲି। ଇହାଦେ କୁଲା ବ୍ୟବହାର କଲେ ମୋର୍ ମାର୍ କଥାକେ ମୋତେ ସୋର୍ ହେସି। ସବୁ ଟିକେ ଟିକେ ଜାନିଥା ତ ବୋଲୁଥିଲେ ଯେନ୍, ଏବେ ମୋତେ କାମ ଦଉଛେ ସବୁ। ପାଛ୍ରି ପୁଛ୍ରା କୁଲାର ଯେତେ ବ୍ୟବହାର ନିତିଦିନିଆ ଜୀବନରେ ବହୁତ ପଡ଼ୁଛେ ଏକା। ତ ଏତ୍କି ସବୁ ଛାନି ଛୁନା କରି କୁଲାରେ ଶୁଖାଲି। ଶୁଖାବାରଟା ବେଶୀ ଟାଇମ୍ ନାଇଁ। ମୋର ପୁତୁଲ ଶୁଇଥିଲା, ଜଲ୍ଦି ବନାବାର ଥିଲା ବୋଲି ଖରାରେ ଅବଶ୍ୟ ଟିକେ ଦେଇ ଦେଇଥିଲି, ନହେଲେ ଫ୍ୟାନ୍ ତଲେ ଶୁଖେଇ ଦେଲେ ବି 10ରୁ 15 ମିନିଟ୍। ତ ଖାଲି ଜଷ୍ଟ ପାଏନ୍ ଟିକେ ମରବାର୍ କଥା ନା, ବେଶୀ ବି ପାଏନ୍ ମରଲେ ଭଲ୍ ନାଇଁ ହୁଏ। ତ ଟିକେ ମରଲା ପରେ କରେଇରେ ଆନିକରି ଭାଜବାର୍ ପଡ଼ଲା। ଭାଜଲି। ଭାଜଲା ପରେ, ଅଧା ଭାଜି ସାରିଲା ପରେ ବାକି ଜିନିଷ୍ ଯେତେ ଆଲମଣ୍ଡ, କାଜୁ, ଜିରା ଟିକେ ଟେଷ୍ଟ ଲାଗି, ଆଉ କାଣା ଏଟା ଜୁଆଣି, ଜୁଆଣି ଟିକେ ଡାଇଜେଷ୍ଟ ଲାଗି, ଆଉ କାଜୁ ସବୁ ମିଶେଇକରି ଅଧା ଭାଜି ହେଇ ସାରିଲା ପରେ କାଁ କରି ବେଲେ ଏଇଟା ସବୁ ଉଦା ଥିଲା ଆର୍ ବାକିଟା ସବୁ ଶୁଖାଟା। ତ ଅଧାଟା ପାଣି ଯେତେବେଲେ ମରିଯାଇକରି ଟିକେ ଜଷ୍ଟ ବ୍ରାଉନ୍ କଲର୍ ହେଲା ବାଗିର ହେବା, ତ ସେଥିରେ ବାକିଟା ମାନେ ପକେଇ ଦିଆହେଲା। ପକେଇ ସାରିଲି। ପକେଇ ସାରିଲା ପରେ ଏଟାକେ ଫେର୍ ଭାଜଲି ଏକା। ଭାଜି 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 ଯେତେବେଲେ ପୁରା ଏତ୍କି ବ୍ରାଉନ୍ କଲର୍ ହେଲା, ଟିକେ ଜଷ୍ଟ, ବେଶୀ ଫେର୍ ନାଇଁ, ବେଶୀ ହେଲେ ବି ପୁଡ଼ା ପୁଡ଼ା ଲାଗ୍ବା, ଟିକେ ବ୍ରାଉନ୍ କଲର୍ ହେଲା ପରେ ଗ୍ରାଇଣ୍ଡିଙ୍ଗ ଜାର୍ରେ ପକାଲି ଆଉ ତାକେ ଟିକେ ଗ୍ରାଇଣ୍ଡିଙ୍ଗ କଲି। ଗ୍ରାଇଣ୍ଡିଙ୍ଗ କଲି, ମଝିରେ ମଝିରେ ଦେଖୁଥିଲି ବି କେତେ କେତେ ହେଇଛେ କି କାଣା। ଏଇଟା ତ ପୁରା ଚିକନ୍ ନାଇଁ ହୁଏ। ଚିକନ୍ କରିଥିଲେ ବି ହେଇଥିତା, ବାକି ଚିକନ୍ କରିକିରି ଛାନବ, ହେତେ ଫେଟ୍ ଫେଟ୍ ସବୁ ତ ୱେଷ୍ଟ ଏକା ହେବା। ମୁଁ ହେଥିର୍ଲାଗି ଥରେକେ ସବୁ ଗ୍ରାଇଣ୍ଡ ଏକା କର୍ସି। ତ ଗ୍ରାଇଣ୍ଡିଙ୍ଗ କଲି, ଦେଖିଲି ବାଦାମ ମାନେ ଯାହା ହେଲେ ବି ଟିକେ ଭାଜିଲା ପରେ ବି ବାଦାମର ଏଡ଼କେ ଏଡ଼କେ ବଡ଼ ବଡ଼ ମଞ୍ଜି ଆଉ ଥୋଡ଼େ ନା ଶୁଖିଯିବା କାଁ ହେତ୍କି ଭିତରେ। ବାକିଟା ସବୁ ଡ୍ରାଏ ହେଇଗଲେ ବି ବାଦାମ ଟିକେ ରହେସି। ହେଥିର୍ଲାଗି ଗ୍ରାଇଣ୍ଡିଙ୍ଗ କଲା ବେଲେ ତଲେ ଭାଲ୍ ରହିଯିବା ବାଇଚାନ୍ସ ବୋଲି ଚାମଚରେ ଟିକେ ଟିକେ ଟେଷ୍ଟ କରବାର୍ ପଡ଼୍ସି। ଦେଖିଲି ଗାଲ୍ଲା ବେଲେ ପୁରା ବଢ଼ିଆ ହେଇଥିଲା। ବେଶୀ ପୁରା ଚିକନ୍ ବି ନେଇ ହେଇକି, ପୁରା ଖଦଡ଼ା ବି ନେଇ, ଠିକ୍ ମିଡ଼ିୟମ୍ ଥିଲା। ଯେନ୍ତା ଇତାକେ ବନାବାର୍ ହେବା, ଗରମ ପାନି ଟିକେ ଜଷ୍ଟ ଫୁଟବା 5 ମିନିଟ୍, ବେଶୀ ତ ନାଇଁ, 5ରୁ 10 ମିନିଟ୍ ତକ୍ ଇଟା ଗୁଟେ ଦୁଇଟା ଚାମଚ ପକେଇକରି ଫୁଟେଇ ଦେଲେ ପୁତୁଲ ବଢ଼ିଆ ଖାଇଦେସି। ମତେ ବନାବାର୍ ଲାଗି କାଁ ହେଲା ସଉକି ଲାଗ୍ସି ବେଲେ ଇତାକେ ଯେନ୍ତା ଜିନିଷ୍ ଟିକେ ବନେଇକରି ଦେଲେ, ଖୁଆଇଦେଲେ ବି ଖାଏସି। ହେଥିର୍ଲାଗି ମତେ ବି ବନାବାର୍ ଲାଗି ଔଷଧ ଲାଗେ। ଖାଉଛେ ତ କାଁ ହେଲା ଯେ ହେଲ୍ଦି ଜିନିଷ୍ ଟିକେ ନି ବନାମି ଘରେ ଭାବ୍ସି।